କେତେବେଲେ ଅଟକେନି। ତୁମର ମନ ଇଆଡ଼େ ସିଆଡ଼େ ଗଲାବେଲେ ଅସୁବିଧା ହେସି। ସବୁ ପଲେଇ ଯିବା ବୋଲି ଡରସୁଁ। ନିଜକେ ଥଣ୍ଡା ମୁଡ଼େ ଜାଣିପାରବ ନିଜର କଥା ନିଜେ। ଇ ସମିଆ ପଲେଇ ଗଲା ବେଲେ ଗଲା। ଇଥି ଜାଣିବାର ଲାଗି ଚେଷ୍ଟା କର। ଭାବବାର୍ ତି ସବୁ କରି ନେଇ ହୁଏ। ସାଙ୍ଗେ ସାଙ୍ଗେ ରେଡି ହୁଅ, ସେ କାମ ଠାରୁ ଦୂର ନାଇଁ ହୁଅ। ଇତାର ଠାରୁ ଦରକାର ନାଇଁ ନ। ଯେନ୍ କାମ ନିଜେ ନାଇଁ କରବ, ସେତେବେଲେ ତ ଜାଣି ନି ପାର। ଏନ୍ତା ହିସାବେ ତମେ ଦେଖିଦେଲ ଯେ ସେତେବେଲେ ଜାଣିବ ଯେ ଇଟା ସେ ଖେଲ୍। ସେତେବେଲେ ମଜା ଆସବା। ନିଜେ ନିଜକେ ବଦଲେଇ ପାରବ। ଇତାନୁ ବଡ଼ ଦରକାର ଜିନିଷ କାଣେ? ଆମେ ଯେନ୍ତା ବି ଅଛୁ, ଆମର କାମ ଲାଗି ଜିଇବାର ଲାଗି କିଛି କାରଣ ତ ଦରକାର। କାଣେ? ବିଶ୍ୱାସ ତ ହେ। ଆମେ ଇଟା ସବୁ ବୁଝିଗଲା ବେଲେ ଆମର ସବୁ ରାସ୍ତା ସଫା ହେ। ଫିର୍ କାମ କର୍ମା ଅସମ୍ଭବ କାଣେ ହେ ଆମର ଲାଗି ଆଉ ଉଞ୍ଜା ଲୋକର ଲାଗି ବି? ଆମର ବିଶ୍ୱାସ ହିସାବେ ଆମର କାମ କରିଥିବାରଟା କାଣା ହେବା, କାଣା ନି। ଆମେ ସବୁ କାମ କର୍ମା ନ ବୋଲି ପଛକେ ଫେରେଇ ଦେସୁଁ। ଆମର ଦାୟିତ୍ୱ ସେଠାରୁ ଅଲଗେଇ ଦେସୁଁ। ତମେ ଚାହିଁଲେ ସମକେ ବଦଲେଇ ଦେଇ ପାରବ କେ? ନିଜକେ ବଦଲେଇ ଦେଲ ପୁରା ହିସାବେ, ଇହାଦେ କାଣା କରୁଛ, ତମକେ ଦେଖିକରି ଯେତେ ଲୋକ ଅଛନ୍, ବଦଲିବେ କି ନାଇଁ ବଦଲିବେ? ସେମାନଙ୍କୁ ବି ବଦଲିବାର ଇଚ୍ଛା ହେବା କି ନାଇଁ ହୁଏ? ମୁଇଁ ଯେତେବେଲେ ସତ୍କେ ଦେଖିଦେସି, ଦୁର୍ବଳିଆ ହେଇଯାଏସି। ବହୁତ ଲୋକ ସତ୍ ନାଇଁ ଦେଖନ୍ ଓ ଦେଖବାର୍କେ ବି ନାଇଁ ଚାହନ୍। ତମେ ଯେତେବେଲେ ଦେଖଲ କେହିନି କାମ ଛୋଟ୍ ନାଇଁସେ କି ବଡ଼ ନାଇଁସେ, ତୁମର ଭାବନା ବଡ଼ ହେଇଯାଏସି। ବଡ଼ ଭାବନା ଆଏସି, ସେଥିର୍ ଲାଗି ବହୁତ ଶକ୍ତି ଦରକାର। ବିନା କାରଣରୁ ଆକ୍ଟିଭ ହେଇଗଲେ ସବୁଦିନ ନାଇଁ ରହେ। ଯଦି ଆକ୍ଟିଭ ହେବାର ଅଛି ବେଲେ କିଛି କାରଣ ଦରକାର। ଯଦି ବି କାମ କରୁଛ, କିଛି କାରଣ ଥିବାର ଦରକାର, ନାଇଁ ହେଲେ ନାଇଁ। ସେ ସମୟକେ ତୁମର ମନ କାମକେ ସତ୍ ବୋଲି ଗ୍ରହଣ କରିନେବା। ତୁମର କାମକେ ଚିନ୍ତା କର ଓ ନିଜର ତାକତକେ ସାଇତି କରି ରଖ। ଇତାର ଭିତରେ ତୁମର ଆଟିଚ୍ୟୁଡ୍ ଅଛେ ବେଲେ ଭଲେ। କିଛି ଖେଲ୍ ଖେଲବାର ଆଗରୁ ଆମେ ଜାନବାରକେ ଚେଷ୍ଟା କରସୁଁ, ଅଲଗା ଲୋକନୁ କେନ୍ତା ଖେଲୁଛୁ। କଥାରେ ନାଇଁ ହୁଏ, ଭାବବାରେ ନାଇଁ ହୁଏ, ବହୁତ କିଛି କରବାରକେ ପଡ଼ବା। ଇତାକେ ଜାନବାର ବୋଲସନ୍ ଜୀବନରେ। ଇତାକେ କହେସନ୍ ଆକ୍ଟିଭ ଆଟିଚ୍ୟୁଡ୍। ଇତାକେ କହେସନ୍ ପଜିଟିଭ୍ ଆଟିଚ୍ୟୁଡ୍।